ଅଲୁଆ ଚାଉଲ୍‌କେ ଏଖେନ୍ ଆମେ ଧୁଇଦେମା। ଅଲୁଆ ଚାଉଲ୍‌କେ ଧୁଇଦେଲା, ତାର୍ ବାଦ୍ ଏଖେନ୍ ଗଞ୍ଜରେ ଦେଇଦେମା। ଦେଇ ସାରିଲା ବାଦ୍ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ କାଜୁ, ଇଲାଚି, ତେଜପତର କରିଥି ଦେଇଦେମା। କାଜୁକେ ଦେଇଦେମା, ତେଜପତରକେ ଦେଇଦେମା, ଆଉ ଇଲାଚିକେ ଦେଇଦେମା। ଗରମ ପାଏନ୍ ଆନ୍‌ମା, ତାପରେ ଅମୁଲକେ ଏଥି ଦେଇଦେମା। ମୁଇଁ ଗୁଟେ ପୁଡ଼ିଆ ଥିଲା, ଗୁଟେ ପୁଡ଼ିଆ ଦଉଛେଁ, ତୁମେ ଯେତ୍‌କି ପୁଡ଼ିଆ ଦେଇପାର। ତାପରେ ଅମୁଲକେ ଟିକେ ଘାଣ୍ଟି ଦେମା, ଚାମୁଚ୍ ଗୁଟେ ଆନିକରି। ଏନ୍ତା ଫୁଟୁଛେ, ଫୁଟୁ ଟିକେ ହଉ, ଆଉ ସେଥି ଆଉ ସାମାନ ମାନେ ଦେମା। ତାପରେ ଟିକେ ଘାଣ୍ଟି ଦେମା। ଏନ୍ତା ଟିକେ ହେଲା ପରେ ସେଥି ଗୁଡ଼୍ ଦେଇଦେମା। ତାପରେ ଫେର୍ ଟିକେ ଘାଣ୍ଟି ଦେମା। ଟିକେ ଦେଖ। ଚଲୋ। ତାପରେ ଟିକେ ଘାଣ୍ଟି ଦେମା। ମଝି ମଝିଥି ଘାଣ୍ଟୁଥିବ, ନାହେଲେ ତଲଦି ଲାଗିଯିବା, ପୁଡ଼ିଯିବା। ଏନ୍ତା ହେବାର୍ କଥା। ସେ ଅମୁଲ ଦେଲାଟା ମାନେ ଭିଡିଓଟା କଟି ଯାଇଛେ। ସେ ଅମୁଲ ଦେଇ ସାରିଲା ପରେ ଟିକେ ଘାଣ୍ଟି ଦେମା, ଆଉ ତାପରେ ସେତିକେ ଉତରେଇ ଦେମା। ତାପରେ ଗୁଟେ ଜାଗାରେ ବାଢ଼ି ଦେମା। ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, ଫଲୋ କରବ। ଜୟ ଜଗନ୍ନାଥ।